ତ ଆପଣମାନେ ସାଙ୍ଗେ ସାଙ୍ଗେ ଆଜ୍ଞାଙ୍କର ସାଙ୍ଗେ କଣ୍ଟାକ୍ଟ କରୁନ୍। ଦେଖୁନ୍, ସବୁ କିଛି ନୂଆ ନୂଆ ଆସିଛେ, ଡେରି କରବେ ତ ଫେର୍ ଆପଣଙ୍କୁ ନାଇଁ ମିଲେ। ଦେଖୁନ୍, ଆର୍ ଗୁଟେ ସ୍ପେଶାଲ କଲେକ୍ସନ, ଘେର୍ ବାଲା, ଆଜ୍ଞାଙ୍କର ନିଜର ପ୍ରଡକ୍ସନ। କେତେ ବୋଲୁଛନ୍? 1050। ଦେଖୁନ୍, ଆପଣମାନେ କହୁଥିଲେ ଥାନ କପଡ଼ା କମ୍ ଦାମରେ, 240 ଟଙ୍କା ପର ମିଟର, ଲହରୀ ବାଲା ହେ। ଦେଖୁନ୍, ଆରେ ଭାଇ, 1600 ଟଙ୍କାରେ ସମ୍ବଲପୁରୀ ପେଚୱାର୍କ ଶାଢ଼ୀ। ଦେଖୁନ୍, କାମ କେନ୍ତା ହେଇଛେ। ବୁନକର ଆଜ୍ଞାଙ୍କର ଘରୁ ଘିନି ନଉନ୍ ବୁଝା ବୁଝା ଟରକ ଟରକ ସମ୍ବଲପୁରୀ କୁର୍ତ୍ତି ନିନି ମାନଙ୍କର ଲାଗି 34 ସାଇଜରେ। ଦେଖୁନ୍, କେତେ ପ୍ୟାରା ପ୍ୟାରା ଡିଜାଇନ ଦେଖୁନ୍। ଓ ଭାଇ, ଇଥି ବି ଅସ୍ତର ଅଛେ। क्या बात है, क्या बात है! ସାଇଜ ବୋଲେ ଯେ ବି କଣ୍ଟାକ୍ଟ କଲେ, ଡାଇରେକ୍ଟ ଫୋନ ପେ ନା କରୁନ୍, ଡାଇରେକ୍ଟ ସାମାନ ଅଛେ କି ପଚରଉନ୍, କଲ୍ କରୁନ୍, ତାପରେ ଯାଇକିରି ଫୋନ ପେ କରୁନ୍। ବହୁତ ବଢ଼ିଆ ଇନଫରମେସନ ଦେଲେ। ମେସେଜ ମାନେ ବହୁତଟେ ହଉଛେ, ମେସେଜ ରିପ୍ଲାଏ ଦେଇ ନାଇଁ ପାର କେତେବେଲେ। କେନ୍ ମେସେଜ ଆଗକେ ବି ପଲେଇ, କଲ୍ କରୁନ୍ ଆର୍। ବେସ୍, ତ ମେସେଜ ଦେବାଟା ସମସ୍ତଙ୍କୁ ସମ୍ଭବ ହେଇ ନାଇଁ ପାରବା। ଆପଣମାନେ ଡାଇରେକ୍ଟ କଲ୍ କରବେ, କନଫର୍ମ ହେବେ, ତାର ବାଦେ ଯାଇକରି ପେମେଣ୍ଟ କରବେ, ନା ହେଲେ ପେମେଣ୍ଟ ନାଇଁ କରବେ। ପେମେଣ୍ଟ କରି ଆଡ୍ରେସ ନା ପଠାବାର ମିଷ୍ଟେକ୍ କରି ନଉଛନ୍, ତାପରେ ମୋର କମ୍ପ୍ଲେନ୍। ତ ଟିକେ ଆଜ୍ଞାକୁ ବି ଆପଣ ଟିକେ କୋଅପରେଟ କରବେ। ତ ଆଜିର ଭିଡିଓ କମାଲ ଧମାଲ ବୱାଲ ସବୁ କିଛି ହେଇଯିବା। ଆଜି ମୁଇଁ ଫେର୍ ଥରେ ପଲେଇ ଆଇଛେଁ ବରପାଲିକେ। ଥମ୍ବନେଲ ଦେଖିକିରି ଆପଣମାନେ ଜାନି ସାରିଛନ୍ ଆଜି ମୁଇଁ କାହାର ଘରେ ଅଛେଁ। ଦେଖୁନ୍, ଆପଣମାନେ ଭେଟ ଘାଟ ହଉନ୍। ଜୁହାର, କେନ୍ତା ଅଛନ୍? ଦେହ ପାନି ଭଲ୍ ଅଛେ ତ? ଆର୍ ଆଜିର କଲେକ୍ସନ ଆପଣମାନେ ଦେଖୁନ୍, ଆଜି ଆସିଛେ ସମ୍ବଲପୁରୀ କୁର୍ତ୍ତି, ସମ୍ବଲପୁରୀ ଥାନ ଆର୍ ସମ୍ବଲପୁରୀ ପେଚୱାର୍କ ଶାଢ଼ୀ। ଗୁଟେ ଭିଡିଓରେ ଆପଣଙ୍କର ସବୁ ଡିମାଣ୍ଡ କମ୍ପ୍ଲିଟ। ମୁଇଁ ଚାହୁଁଛେ ଆଜି ପୁରା ଭଲସେ କୁହ, ଲାଇକ୍, ସେୟାର, ସବସ୍କ୍ରାଇବ କର। ଲାଇକ୍, ସେୟାର, ସବସ୍କ୍ରାଇବ କର। ଏକ ନମ୍ବର। ଭିଡିଓକେ ଫାର୍ଷ୍ଟ ନୁ ଲାଷ୍ଟ ତକ୍ ଦେଖୁନ୍, ଭିଡିଓ ମଜା ଆସିଯିବା। ତ ରିସେଣ୍ଟଲି ମତେ ବହୁତ ପ୍ୟାରା କମେଣ୍ଟ ଆସିଥିଲା କି ଥାନ କପଡ଼ା ମହଙ୍ଗା ମହଙ୍ଗା ଦେଖଉଛ, ସମସ୍ତେ ଘିନି ନାଇଁ ପାରବାର। ତ ଆଜି ଆପଣଙ୍କୁ ପୁରା ଶସ୍ତା ନୁ ବି ଶସ୍ତା ଥାନ କପଡ଼ା କଲେକ୍ସନ ଦେଖା ହେବା, ଯେନ୍ତା ସମସ୍ତେ ଘିନି ପାରବେ। ଠାକୁର ଭାଇ, ସବୁଠାନୁ ପହିଲା କଲେକ୍ସନ ଦେଖ, କମ୍ ଦାମ ବାଲା କଲେକ୍ସନ। 240ର। ଦେଖୁନ୍, ଆପଣମାନେ କହୁଥିଲେ ଥାନ କପଡ଼ା କମ୍ ଦାମରେ, 240 ଟଙ୍କା ପର ମିଟର, ଲହରୀ ବାଲା ହେ। ଦେଖୁନ୍, ଲହରୀ ବାଲା। ଆର୍ ଦେଖୁନ୍, ଇଟା କେତେ? 240। 240 ଟଙ୍କା। ଦେଖୁନ୍, ଥାନ କପଡ଼ା, ଥାନ କପଡ଼ା, 240 ଟଙ୍କା। ଆର୍ ଦେଖୁନ୍, ଇଟା ବି 240। ବହୁତ ସ୍ପେଶାଲ କଲେକ୍ସନ ଆଜ୍ଞା ଘରେ ପଛାଡ଼େ ଲୁକେଇକି ରଖିଛନ୍। ଦେଖୁନ୍, ନିଜର ବୁନଲାଟା ଥାନ କପଡ଼ା, ଦେଖୁନ୍, ଉପରେ ଉପରେ ଅଛେ। ଇଟା ବି 240, ଇଟା ବି 240। କଲର ମାନେ ଦେଖୁନ୍, ପ୍ୟାଟର୍ନ ମାନେ ଦେଖୁନ୍, ଲହରୀ ବାଲା ଥାନ କପଡ଼ା 240। ପେଚୱାର୍କ କାମ କରୁଛନ୍ କୁର୍ତ୍ତା କୁର୍ତ୍ତି କି କିଛି ବି, ତ ବଢ଼ିଆ କଲେକ୍ସନ ହେ। ଇ ସବୁ ଯାହା ଦେଖୁଛନ୍ 240 ଟଙ୍କା। ଦେଖୁନ୍, କଲର ମାନେ ଭେରାଇଟି ଦେଖୁନ୍, ରଙ୍ଗ ବିରଙ୍ଗୀ କଲେକ୍ସନ। କେତେ ବୋଇଲେ? 250। 250, ମାତ୍ର 10 ଟଙ୍କା ଅଧିକା। 250। ଦେଖୁନ୍, 250 ଟଙ୍କାର ସମ୍ବଲପୁରୀ ଥାନ କପଡ଼ା କଲେକ୍ସନ। ଡାଇରେକ୍ଟ ବୁନକର ଆଜ୍ଞାକର ଘରୁ ଘିନି ନେଇ ଯାଉନ୍ ବୁଝା ବୁଝା। 250 ଟଙ୍କାରେ ଥାନ କପଡ଼ା। ସ୍ୱସ୍ତିକ ସପ୍ଟା ମଡେଲ, 250 ଟଙ୍କା। ଦେଖୁନ୍ କଲେକ୍ସନ ଭେରାଇଟି, ୱାଓ! ପେଚୱାର୍କ ଶାଢ଼ୀରେ ଆପଣମାନେ ଇ କପଡ଼ା ପ୍ରାୟ ଦେଖୁଥିବେ। ଦେଖୁନ୍, 250 ଟଙ୍କାରେ ମିଲୁଛେ, 250 ଟଙ୍କାରେ ମିଲୁଛେ। ଦେଖୁନ୍, ଇ ଥାପିରେ ଆପଣଙ୍କର ମନପସନ୍ଦ କଲେକ୍ସନ ମାନେ ଅଛେ। 250, 250, 250, 250। ଦେଖୁନ୍, ପେଚୱାର୍କ ଶାଢ଼ୀ ଦେଖମା, କୁର୍ତ୍ତି ଦେଖମା, 250 ଟଙ୍କାର ଥାନ କପଡ଼ା। ଦେଖୁନ୍, ପ୍ୟାଟର୍ନ ମାନେ ଦେଖୁନ୍, ଦେଖୁନ୍, ନୂଆ ନୂଆ ଡିଜାଇନ, ନୂଆ ନୂଆ କଲର। 250 ଟଙ୍କାର ଥାନ କପଡ଼ା, 250 ଟଙ୍କାର ଥାନ କପଡ଼ା। ଆଜି ଆଜ୍ଞାକୁ ପୁରା ଅଥା କରିଦେମି କଲେକ୍ସନ ଦେଖେଇ ଦେଖେଇ। ଦେଖୁନ୍, 250, 250, 250। ଆପଣମାନେ କେତେ ଡିମାଣ୍ଡ କରିଥିଲେ, ସବୁ ଆଜି ଦେଖୁନ୍, 250 ଟଙ୍କାରେ ଥାନ କପଡ଼ା, ଥାନ କପଡ଼ା, ଥାନ କପଡ଼ା, 250 ଟଙ୍କା। 10-10ଟା ଲାଇକ୍ କରୁନ୍, ଗାଁ ପଡ଼ା ସହର ନାନୀ ବହେନ ମା ମଉସୀ ପାଖକେ ସମସ୍ତଙ୍କ ପାଖକେ ଇ ଭିଡିଓକେ ସେୟାର କରୁନ୍। ଇଟା କେତେ? 250। 250, 250 ଭାଇ, 250 ଟଙ୍କା। ତାର ବାଦେ ଆଉ ଟିକେ ଉଞ୍ଚା ଦାମକେ ଯିମା। କେନ୍ଟା ବାହାରିବା? ଆରେ ଦେଖୁନ୍। 450। 450 ଟଙ୍କା। ଇଟା ବୁନକର ଦାମ ହେ, ହୋଲସେଲ ରିଟେଲ ନୁହେଁ ସେ, ବୁନକର ଦାମ। ଇଟା କେତେ? 450। 450। ଆଦେ ଦେଖୁନ୍, ମୁଇଁ ଟିକେ ଭଲସେ ଖୁଲିକି ଦେଖେଇ ଦଉଛେଁ, କେନ୍ତା ଦିଶୁଛେ। ଆଦେ ଦେଖୁନ୍, 450। କାମ ଦେଖୁନ୍, 450। କେତେ? 700। 700 ଟଙ୍କା। ଆଜ୍ଞାକର ନିଜର ବୁନଲାଟା ଥାନ କପଡ଼ା ହେ। ଆଏ ଦେଖୁନ୍, ଇଟା ବି 700। ଆଜ୍ଞାକର ନିଜର ଓନ୍ ପ୍ରଡକ୍ସନ। ପର ମିଟର 700। ଇଟା ବି ପର ମିଟର 700 ନାଇଁ? ଦେଖୁନ୍, ଆଜ୍ଞାକର ଓନ୍ ପ୍ରଡକ୍ସନ। ଇଟା କେତେ? ଇଟା ବି 700। 700 ଟଙ୍କା। ଇଟା ତ ସରିଗଲାନ ବଡ଼ ଭାଗି, ଦେଖୁନ୍, ସରିଗଲାନ। 700 ଟଙ୍କା ପର ମିଟର, 550ର କଲେକ୍ସନ। ଆରେ ଦେଖୁନ୍, ଇ ଫାଲୁ ଦେଖୁନ୍ କେନ୍ତା ଦିଶୁଛେ, 550 ଟଙ୍କା ପର ମିଟର। ଓ ଭାଇ, ପଶାପାଲି କଲେକ୍ସନ, 700 ଟଙ୍କା, 700 ଟଙ୍କା ପର ମିଟର ପଡ଼ବା। ଦେଖୁନ୍, ୱାଓ, ସମ୍ବଲପୁରୀ ପ୍ୟାଟର୍ନ, 750। 700 ଟଙ୍କା ପଡ଼ବା। ଆହୁରି ବହୁତ କିଛି ଅଛେ। କେତେ ଇଟା? ଇଟା ବି 700। ଇଟା ବି ପଡ଼ବା 700 ଟଙ୍କା। ଦେଖୁନ୍, ଇଟା ବର୍ଡର ମାନକେ ବ୍ୟବହାର ହେବା। ଇଟା ଦେଖୁନ୍, ଇଟା 300 ଟଙ୍କା ପର ମିଟର ପଡ଼ବା। ଇଟା 250ର ଗୁଟେ ରହିଯାଇଥିଲା, ଦେଖୁନ୍, 250 ଟଙ୍କା। 300। ୱାଓ, ଦେଖୁନ୍, ବଢ଼ିଆ ରହେବା। ଦେଖୁନ୍, କୁର୍ତ୍ତା କୁର୍ତ୍ତି ଲଙ୍ଗ ହାଫ ବନଉନ୍, 250 ବୋଇଲେ ନାଇଁ? ବଢ଼ିଆ। ଇଟା ଗୁଟେ ଦେଖୁନ୍, ବର୍ଡର ମାନକେ ୟୁଜ ହେସି। କେତେ? 300 ମିଟର। 300 ଟଙ୍କା ପର ମିଟର। ଇଟା ବି 300। ଦେଖୁନ୍, ଇଟା ବି ପଡ଼ବା 300 ଟଙ୍କା। ମିଟର ହିସାବେ ଆପଣଙ୍କୁ 300 ପଡ଼ବା, ଗୁଟା ଥାନ ଆହୁରି ଶସ୍ତା ପଡ଼ବା। ଶସ୍ତା ହେବା। ଦେଖୁନ୍, ଇଟା କେତେ? 300। 300 ଟଙ୍କା। ତ ମୁଟାମୁଟି ଗୁଟା ହିସାବେ ନଉନ୍, ଆହୁରି ଶସ୍ତା ଆପଣଙ୍କୁ ପଡ଼ିଯିବା ଗୁଟା ଥାନ ହିସାବେ ନେବେ ବେଲେ। ଆରେ ୱାହ, ଦେଖୁନ୍, ଇଟା ସେ ସୁମତି କଲର ନାଇଁ? ଇଟା କେତେ? 300। 300 ଟଙ୍କା ମିଟର। ଦେଖୁନ୍। 250ର। ଇଟା ଆର୍ ଗୁଟେ 250ର ବାହାରଲା ନାଇଁ? ଦେଖୁନ୍, କଲେକ୍ସନ 240। ଦେଖୁନ୍, ହାଫ କୁର୍ତ୍ତା କି ଲଙ୍ଗ କୁର୍ତ୍ତା ବନଉନ୍, 240 ଟଙ୍କା ପର ମିଟର ପଡ଼ବା। 300 ଟଙ୍କା ପର ମିଟର। ଓ ଭାଇ, କେଡ଼େ ଡେଙ୍ଗ ହେଲାନ ଦେଖୁନ୍। କେତେ? 250। 250। ମସ୍ତ କାମ ହେଇଛେ ଦେଖୁନ୍। ଲହରୀ ସବଟା ସାଙ୍ଗେ ଗୁଟେ ପେପର ଡିଜାଇନ ହେଇଛେ ବାନ୍ଧ ମଧ୍ୟେ। ଗୁଟେ ନୂଆ ଜିନିଷଟେ ଦେଖବାକେ ମିଲଲା। ଇଟା ପିଲାମାନଙ୍କର ଲାଗି, ଟୁକେଲମାନଙ୍କର ଲାଗି? ନାଇଁ, ଟୁକେଲମାନଙ୍କର ଲାଗି। ଆଚ୍ଛା, ଡ୍ରେସ ସେଟ୍ ବଲ। ଆଚ୍ଛା, ଦେଖୁନ୍, ଇଟା ତାର ଟପ୍ ଏ ନାଇଁ? ଆଚ୍ଛା, ଟପ୍ ଏ, ଆର୍ ଇଟା ତାର ଉଡ଼ନି ଆର୍ ତାର ପ୍ୟାଣ୍ଟ ଏ ନାଇଁ? ଠିକ୍। କେତେ ରେଞ୍ଜ କେତେ ରଖିଛନ୍? ଇଟା 700 ଅଛେ ମାତ୍ର। ମାତ୍ର 700 ଟଙ୍କା? ଓ ଭାଇ, ଠାକୁର ଭାଇ, ତମେ ତ ମାର୍କେଟରେ ଛାଏଲ। ଇଟା ଦେଖୁନ୍, ସବୁ 700। ଦେଖୁନ୍, ଆପଣମାନେ ଉଡ଼ନି ଲାଗି କହୁଥିଲେ, ଉଡ଼ନି ଦେଖୁନ୍ କେତେ ସାରା ଆସିଛେ। ୱାଓ, ରେଡ୍, ବ୍ଲୁ, ସବୁ କଲର ଅଛେ ନି? ଦେଖମା, ଜଲଦି, ଜଲଦି, ଜଲଦି ଆନ, ଠରିବାଟା ମୁସ୍କିଲ ହେ। ଇଟା କେତେ ପଡ଼ବା? 900 ସବୁ। 900। ଇଟା କେତେ? ପର ପିସ୍। ପର ପିସ୍ 900। ସବୁ କଲର 900। ହେଁ? ସବୁ କଲର 900। ଆରେ ବାହ, ଦେଖୁନ୍, ଉଡ଼ନି ମାନେ ନେବେ ସବୁ 900 ଟଙ୍କା ଦେଖୁନ୍। କଲର 900। ତ ଇ ସବୁ ଯଦି ଦରକାର ତ ଆପଣମାନେ ଠାକୁର ଭାଇକୁ ମେସେଜ କରବେ, ଇତାର ଫଟୋ ମାନେ ସବୁ ଆପଣଙ୍କୁ ମିଲିଯିବା। ଆର୍ ଯଦି ଆପଣମାନଙ୍କୁ ରେଡିମେଡ ସମ୍ବଲପୁରୀ ସାର୍ଟ ମାନେ ଦରକାର ତ ଦେଖୁନ୍, ଠାକୁର ଭାଇ ପାଖେ ଆଭେଲେବଲ ଅଛେ, ଆପଣମାନେ ମଗେଇ ପାରବେ। ଫାଇନାଲି ଆସିଗଲା ଆଜ୍ଞାକର ସମ୍ବଲପୁରୀ ପେଚୱାର୍କ ଶାଢ଼ୀ। ଦେଖୁନ୍, ଇଥର କାଣା ନୂଆ କଲେକ୍ସନ ଅଛି। ରେଟ୍ ବି କମ୍ ଅଛେ। ହଁ। ମାତ୍ର 1800 ଲାଗୁଛି। ଫେର୍ 1800? ଭାଇ। 19 ଥିଲା, 18 ହେଲା। ଆଚ୍ଛା, 19ରୁ 18। ଦେଖୁନ୍ କେନ୍ତା କାମ ହେଇଛେ, 1900ରୁ 1800 ହେଇଛେ। ଏଟା ସବୁ 19 ଥିଲା। ଆଚ୍ଛା, 100 100 କମିଛେ। 1900ରୁ 1800। ଭେରାଇଟି ଆପଣମାନେ ଦେଖୁନ୍, ଆର୍ ଇଥି ଦେଖୁନ୍ କେନ୍ତା କାମ ହେଇଛେ। ଆଜ୍ଞାକର ନିଜର ଷ୍ଟିଚିଂ କରାଲା। ଇଟା 1800। ଦେଖୁନ୍, 1800 ଟଙ୍କା। ବେପାର କରବାର୍ ଲାଗି ଚାହୁଁଛନ୍ କି ମୁଟାମୁଟି ହିସାବେ ଘିନବାକେ ଚାହୁଁଛନ୍, ସାଙ୍ଗେ ସାଙ୍ଗେ ଠାକୁର ଆଜ୍ଞାକର ସାଙ୍ଗେ କଣ୍ଟାକ୍ଟ କରୁନ୍। ଦେଖୁନ୍, ଇଟା କେତେ? ଏଟା ସବୁ 1900 ଥିଲା, ଏଟା ସବୁ 1800। ଆଚ୍ଛା, ଇଟା ବି 1900ନୁ 1800 ହେଇଯାଇଛେ। ଇ ସବୁ କଲେକ୍ସନ ନୂଆ ଯା ଆସିଛେ, ଆମେ ଦେଖମା। ଦେଖୁନ୍, ଇ କୁର୍ତ୍ତି, ଇଟା ବି ପଡ଼ବା ଆମକୁ 1800 ଟଙ୍କା। ଦେଖୁନ୍, ଆର୍ ଗୁଟେ ଡିଜାଇନ କଲେକ୍ସନ ଦେଖୁନ୍, କୁର୍ତ୍ତି କଲେକ୍ସନ ଯାହା ଅଛେ ସବୁ କିଛି କଭର କର୍ମା। ଦେଖୁନ୍। 2 ଥିଲା, ଭାଇ। 22 ଥିଲା, 2 ଅଛି। ଭାଇ, ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଆଚ୍ଛା, ତ ଇଟା 22 ଥିଲା, 2000 ହେଇଛେ। ବହୁତ ବଢ଼ିଆ, ଇଟା 2000 ପଡ଼ବା। କାମ ଦେଖୁନ୍ ଆପଣମାନେ, ନେକ୍ସଟ ଆର୍ ଗୁଟେ କଲେକ୍ସନ ବାହାରି ଗଲା, ଦେଖୁନ୍। ୱାଓ, ଆହୁରି କମ୍। ଦେଖ, ଦାମ ଜାନମା କେତେ ପଡ଼ବା? କେତେ? 1700 ଟଙ୍କାରେ ପେଚୱାର୍କ ଶାଢ଼ୀ। ଭାଇ, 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 ଦେଖୁନ୍, 1700 ଟଙ୍କାକେ ଉତରି ଗଲାନ। ଆର୍ ଗୁଟେ ଦେଖୁନ୍, ସମ୍ବଲପୁରୀ ପେଚୱାର୍କ ଶାଢ଼ୀ କଲେକ୍ସନ, ଇତାର ବି ଦାମ ଜାନମା, ଦାମ ନାଇଁ ଛାଡ଼ଲେ, ଦାମ ନାଇଁ ଜାନଲେ ନାଇଁ ଛାଡ଼ୁ। 1800 ଟଙ୍କା, 1800 ଟଙ୍କା। ବୁନକର ଆଜ୍ଞାକର ଘରୁ ଆପଣମାନେ ଘିନି ନଉନ୍ ପେଚୱାର୍କ ଶାଢ଼ୀ, ଥାନ କପଡ଼ା, କୁର୍ତ୍ତି ମାନେ ବି। ଇଟା କେତେ? 1800 ଟଙ୍କା। ଦେଖୁନ୍, ଆର୍ ଗୁଟେ ମସ୍ତ କଲେକ୍ସନଟେ ଦେଖାବାକେ ଯାଉଛନ୍, ଦମ ଧରୁନ୍, ଦେଖା ହେବା। ଦେଖୁନ୍, କାମ କେନ୍ତା ହେଇଛେ। ଏଟା ବି 1800। 1800 ଟଙ୍କା ପଡ଼ିଯିବା। ଦେଖୁନ୍, ଗୁଟେ ଗୁଟେ କଲେକ୍ସନ ଥି କିଛି ନାଇଁ ହେଲେ ବି ଆପଣମାନେ ଆଚ୍ଛା ଖାସା ମାର୍ଜିନ ପାଇ ପାରବେ। ଆପଣମାନେ ଡାଇରେକ୍ଟ ଘିନି ନଉନ୍। କେତେ? ଥିଲା 2100। 2300 ନୁ 2300 ଥିଲା 2100। 2100 ହେଇଯାଇଛେ। ଦେଖୁନ୍, ବଢ଼ିଆ ବଢ଼ିଆ କାମ ହେଇଛେ। ନେକ୍ସଟ ଆର୍ ଗୁଟେ ଭେରାଇଟି ଦେଖୁନ୍। ଇତାର ପରେ କୁର୍ତ୍ତି କଲେକ୍ସନ ଦେଖମା, ଦମ ଧରୁନ୍, ସବୁ ଦେଖମା। କେତେ ଥିଲା? 22 ଥିଲା, 2। 2200 ଥିଲା, 2000 ହେଇଯାଇଛେ। ଆର୍ ଗୁଟେ କଲେକ୍ସନ ଦେଖୁନ୍। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗୁଛେ, ଗୁଟେ କମେଣ୍ଟ ମାଧ୍ୟମରେ ଜଣାଉନ୍। ଦେଖୁନ୍ ଇ କଲେକ୍ସନ 1800 ଟଙ୍କା ପଡ଼ବା। ଦେଖୁନ୍, ଆଉ ବି ଅଛେ କଲେକ୍ସନ, ଗୁଟେ ଭିଡିଓରେ କଭର କର୍ମା, ଗୁଟେ ଭିଡିଓରେ। କାଁ ବୋଇଲା ଆଜ୍ଞା? ଆର୍ କମ୍, 1600। ଇଏ ବାକୁ 1600 ଟଙ୍କାରେ ସମ୍ବଲପୁରୀ ପେଚୱାର୍କ ଶାଢ଼ୀ ଚହଲ ମଚାଲା। ଦେଖୁନ୍, ଆଏଜ୍ ଏରିଆ ଦୁଲକିବା ଆର୍ କୁହୁଲିବା। ଦେଖୁନ୍, ଆରେ ଭାଇ, 1600 ଟଙ୍କାରେ ସମ୍ବଲପୁରୀ ପେଚୱାର୍କ ଶାଢ଼ୀ। ଦେଖୁନ୍, କାମ କେନ୍ତା ହେଇଛେ। ଆର୍ ଦେଖୁନ୍, ଆର୍ ଗୁଟେ ପେଚୱାର୍କ ଶାଢ଼ୀ। ଇତାର ପରେ ଆମେ ଦୁଇ ଖଣ୍ଡ ଦେଖମା, ତାର ବାଦେ ଫେର୍ ଦେଖମା ସମ୍ବଲପୁରୀ କୁର୍ତ୍ତି କଲେକ୍ସନ। କେତେ? 1800 ଟଙ୍କା। ଦେଖୁନ୍, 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 ଜଲଦି ଜଲଦି ଦେଖୁନ୍। ଆର୍ ଗୁଟେ ଭେରାଇଟି, ଦାମ ଜାନମା, କାମ ବି ଦେଖମା। 1800 ଟଙ୍କା ପଡ଼ବା। ଦେଖୁନ୍, ଦେଖୁନ୍, ସରି ଆଇଲାନ ଆଜିର ପେଚୱାର୍କ ଶାଢ଼ୀ କଲେକ୍ସନ। ଭିଡିଓକେ ଫାର୍ଷ୍ଟ ନୁ ନେଇକରି ଲାଷ୍ଟ ତକ୍ ଦେଖୁନ୍, କାମ କେନ୍ତା ହେଇଛେ। ଇଟା କେତେ? 1800 ଟଙ୍କା। ଦେଖୁନ୍, ଦେଖୁନ୍, ସବୁ କଲେକ୍ସନ ସରଲା, ଇଟା ଲାଷ୍ଟ ହେ। ଆଉ ବି ଅଛେ? ଆରେ ଭାଇ, ମୁଇଁ ତ ଲାଷ୍ଟ ହେ ବୋଲୁଥିଲି। ଇଟାର ଦାମ ବତଉନ୍, ଦାମ ବତଉନ୍। 1800 ଟଙ୍କା। ଠାକୁର ଆଜ୍ଞା, ଜଲଦି ଜଲଦି ଫଟାଫଟ ପୁରା ଚାଇନା ଟ୍ରେଣ୍ଡ ହିସାବେ ଦେଖୁନ୍, ଆର୍ ନାହେଲେ ଆମର ଅଡିଏନ୍ସ ଫେର୍ ଜଲଦି ବୋର୍ ହେଇଯିବେ। ଫଟାଫଟ ଫଟାଫଟ ଦେଖ। ଦେଖୁନ୍ ଇ କଲେକ୍ସନ। ଇଟା କେତେ କହୁଛନ୍? 1800 ଟଙ୍କା। ଆରେ ଭାଇ, 1800 ଟଙ୍କାର ଭରିଛେ ଦେଖୁନ୍। କେତେ ଦରକାର ଆପଣମାନେ ଠାକୁର ଆଜ୍ଞାକୁ ମେସେଜ କରୁନ୍। ଇଟା ବି ପଡ଼ବା 1800 ଟଙ୍କା। ସବୁ ବୁନକର ଆଜ୍ଞାକର ଦାମରୁ ଘିନୁନ୍, ଇଟା 2000 ଟଙ୍କା ପଡ଼ବା। ଦେଖୁନ୍, ଆର୍ ବି ଅଛେ କଲେକ୍ସନ, ସବୁ ଦେଖମା, ଗୁଟ ଗୁଟ କରି ଦେଖମା, ଚୁନ ଚୁନ କେ ଦେଖମା, ପେଚୱାର୍କ ଶାଢ଼ୀ କଲେକ୍ସନ। ଦେଖୁନ୍, ଇଥି କେନ୍ତା କାମ ହେଇଛେ। ହଁ, 2300 ଥିଲା, 2200, 100 ଟଙ୍କା ଇ ଡିଜାଇନରେ କମିଛେ। ଆର୍ ଗୁଟେ ଦେଖୁନ୍, ମସ୍ତ କଲେକ୍ସନ ଦେଖୁନ୍, ପୁରା ଧାସୁ କଲେକ୍ସନ। ଇଟା କେତେ ଲଗାବେ? ମାତ୍ର 1800 ଟଙ୍କାରେ ସମ୍ବଲପୁରୀ ପେଚୱାର୍କ ଶାଢ଼ୀ। ଦେଖୁନ୍, ଇଥି ତ ବହୁତ ବଢ଼ିଆ କାମ ହେଇଛେ, ଟିକେ ମହଙ୍ଗା କପଡ଼ା ବି ଦିଆ ହେଇଛେ। ଇଟା କେତେ? 5000 ଥିଲା, 4800 ପଡ଼ବା। ବଢ଼ିଆ, ଦେଖୁନ୍, 5000ରୁ 4800 ପଡ଼ବା। ଦେଖୁନ୍, ଇଥି ବି ବଢ଼ିଆ ବଢ଼ିଆ କପଡ଼ା ଦିଆ ହେଇଛେ। 1600 ଟଙ୍କା। ବହୁତ ବଢ଼ିଆ, ବହୁତ ବଢ଼ିଆ ସୁନ୍ଦର କଲେକ୍ସନ। ଆଉ ଦେଖୁନ୍ ଇ କଲେକ୍ସନ। ତ ଆଉ ଅଛେ କି ଇଟା ସରି ଆସଲାନ? ଆହୁରି ଅଛେ। ଇଟା କେତେ? ଇଟା ବି 1600। ବଢ଼ିଆ, ଗୋଟେ ବଢ଼ିଆ ରେଞ୍ଜରେ ଦେଖାଲେ 1600 ଟଙ୍କାରେ ପେଚୱାର୍କ ଶାଢ଼ୀ। ତ ଇଟା କାଣା ଲାଷ୍ଟ ଏ କେଁ? ଆହୁରି ଅଛେ। ଆରେ ଭାଇ, ଆଜି ପୁରା ଅନଲିମିଟେଡ କଲେକ୍ସନ ଦେଖମା। ଇଟା ଟିକେ କେତେ ପଡ଼ବା ଇଟା? 2200 ଟଙ୍କା ନାଇଁ? ଠିକ୍, ଠିକ୍, ଠିକ୍। ଦେଖୁନ୍, ଆସିଗଲା ଫେର୍ ଥରେ, ଫେର୍ ଥରେ ଆସିଗଲା ସମ୍ବଲପୁରୀ ପେଚୱାର୍କ ଶାଢ଼ୀ। ଆର୍ ଇଟା କେତେ କହୁଛନ୍? 2000 ଟଙ୍କା। ଦେଖୁନ୍, କଲେକ୍ସନ ପୁରା ଭଲସେ ଧଡ଼ିର କାମ ଆପଣମାନେ ଦେଖୁନ୍, ସବୁ ଡିଜାଇନ ଦେଖା ହଉଛେ। ଆପଣମାନେ ଯେନ୍ଟା ଭଲ୍ ଲାଗୁଛେ ସାଙ୍ଗେ ସାଙ୍ଗେ ଆପଣମାନେ ଚଏସ୍ କରୁନ୍। କେତେ? 1800 ଟଙ୍କା। ଦେଖୁନ୍, ଇଟା କେତେ ନୂଆ ଡିଜାଇନ, ଇଟା ବି ପଡ଼ବା 1800। ବର୍ତ୍ତମାନ ଦେଖୁନ୍, ଆପଣଙ୍କର ପ୍ୟାର ଆର୍ ସପୋର୍ଟରେ ଆଜ୍ଞାଙ୍କର ଷ୍ଟକ୍ ଆଉ ଘର କେତେ ବଢ଼ଲାନ, ସବୁ କିଛି ଆପଣଙ୍କର ସପୋର୍ଟ ହେ। ଇଟା କେତେ କହୁଛନ୍? ଇଟା ବି 1800 ଟଙ୍କା। ଦେଖୁନ୍, ଟିକେ କମ୍ ଦାମ ପଡ଼ବା। ଖାଲି ଦୁସରା ହେ। ଆଚ୍ଛା, ସେମ୍ ରେଟ୍, 1800 ଟଙ୍କା। ଦେଖୁନ୍, 1800 ରେଞ୍ଜ ରଖିଛନ୍ ବୁଆଗୋ। ଇଥର ତ ବହୁତଟେ ଭେରାଇଟି ବାହାରିଛେ। ଦେଖୁନ୍, କଲେକ୍ସନ ଭେରାଇଟି ଦେଖୁନ୍। ୱାଓ, ଇଟା କେତେ ଲଗାବେ? 1800 ଟଙ୍କା। ଦେଖୁନ୍, ଇଟା ବି ପଡ଼ବା 1800 ଟଙ୍କା। ଆଉ ସରଲା ଇଟା ନି? ତ ଆମେ ଟିକେ କୁର୍ତ୍ତି କଲେକ୍ସନ ଷ୍ଟାର୍ଟ କର୍ମା। ଇଏ ଆଜ୍ଞା ଶୁନୁନ୍ ତ, ଇଏ ବହୁତଟେ କମେଣ୍ଟ କରୁଛନ୍, ଇ ନିନି ଛୁଆ ମାନଙ୍କର ଲାଗି କୁର୍ତ୍ତି କେହେ ନାଇଁ ଆନବା। ଅଛେ କେଁ? ବେଲେ ସେଟା ପହଲା ଦେଖୁନ୍, ନିନି ଛୁଆ ମାନଙ୍କର ଲାଗି। ଇଏ ବୁଆଗୋ, ଖାଲି ନାନୀ ବହେନ ମା ମଉସୀ ମାନେ ପିନ୍ଧୁଛନ୍, ନିନି ଛୁଆ ମାନେ ନାଇଁ ପିନ୍ଧନ୍ କେଁ? ଦେଖୁନ୍, ଦେଖୁନ୍, ଜଲଦି ଦେଖୁନ୍। ଆରେ, ଦେ, ଦେ, ପାକି ଆନୁନ୍, ପାକି ଆନୁନ୍ ନା କି ଟିକେ, ପାକି ଆନୁନ୍। ଆରେ ଦେଖୁନ୍, ନିନି ଛୁଆ ମାନଙ୍କର ଲାଗି ସମ୍ବଲପୁରୀ କୁର୍ତ୍ତି। ଇଟା ବି ଆଜ୍ଞାକର ନିଜର ଓନ୍ ପ୍ରଡକ୍ସନ୍ ହେ। କାମ ଦେଖୁନ୍, ଏନ୍ତା ଧରି ଟେକିକି ଦେଖାବେ ଆଜ୍ଞା। ଏନ୍ତା ଟେକିକିରି। ବେସ୍, ବେସ୍, ହେଲା ଯେ। ବେସ୍, ବେସ୍, ହେଲା ଯେ। କେତେ? 34। 34 ସାଇଜ୍। କେତେ ଲଗାବେ? ଏଟା 400। 400 ଟଙ୍କା। ଏକ ନମ୍ବର, ଦିଲ ଖୁଶ ହେଇଗଲା, ଗାର୍ଡେନ ଗାର୍ଡେନ ହେଇଗଲା। ଆର୍ ଗୁଟେ କଲେକ୍ସନ୍ ଦେଖୁନ୍, ସାଇଜ୍ ବତୁନ୍। ଏଟା 34 ରହେ। କେତେ ଲଗାବେ? 400। ତ ସବୁ 40 ସାଇଜ୍ ଆଏବା, ସବୁ 400 ଟଙ୍କା। 400 ନାଇଁ। ଏ 34। 34 ସାଇଜ୍। ଆଉ 400 ଟଙ୍କା ପଡ଼ବା। ଦେଖୁନ୍, ସବୁ 34 ସାଇଜ୍ ଆଉ 400 ଟଙ୍କା ପଡ଼ବା। ଡିଜାଇନ ଆପଣମାନେ ଦେଖୁନ୍, ଯେନ୍ଟା ଭଲ୍ ଲାଗୁଛେ, ସାଙ୍ଗେ ସାଙ୍ଗ ଠାକୁର ଆଜ୍ଞାକୁ ଆପଣମାନେ ଅର୍ଡର ଦଉନ୍, ନମ୍ବର ଦିଆ ହେଇଛେ, ଆଡ୍ରେସ୍ ବି ଦିଆ ହେଇଛେ। ଦେଖୁନ୍, ସବୁ ଆଏବା 400 ଟଙ୍କା, 34 ସାଇଜରେ ମିଲୁଛେ। ଦେଖୁନ୍, ଆହୁରି ଅର୍ଡର ଆପଣମାନେ ପାଇପାରବେ, ଆହୁରି ଡିଜାଇନ ବାହାରିବା। ଆପଣମାନେ ବହୁତଟେ ଡିଜାଇନ ଏଥିରେ ଅଛି। ଦେଖୁନ୍, ଦେଖୁନ୍, ଇ କଲେକ୍ସନ ଦେଖୁନ୍, ଇଟା କେତେ କହୁଛନ୍? Same rate. ଓହୋ, ସରି, ଇଟା ବି ସେମ୍। ସବୁ ସେମ୍। ସବୁ 400, 34 ସାଇଜ୍, 34 ସାଇଜ୍। ଡିଜାଇନ ଦେଖୁନ୍, ନନ୍ ଷ୍ଟପ୍, ଏକ ଦଗିଆ ଦେଖୁନ୍, ଫଟାଫଟ, ଫଟାଫଟ ଦେଖୁନ୍। 34 ସାଇଜରେ 400 ଟଙ୍କା, 34 ସାଇଜରେ 400, 400, 400 ଟଙ୍କା। ଭେରାଇଟି ଦେଖୁନ୍, ସବ୍ ପଶାପାଲି ସବଟା କାମ ହେଇଛେ। ଦେଖୁନ୍, ବୁନକର ଆଜ୍ଞାକର ଘରୁ ଘିନି ନଉନ୍, ବୁଝା ବୁଝା ଟରକ ଟରକ ସମ୍ବଲପୁରୀ କୁର୍ତ୍ତି ନିନି ମାନକର ଲାଗି 34 ସାଇଜରେ 400 ଟଙ୍କାରେ। ଦେଖୁନ୍, ଆହୁରି ମାନେ ପୁରା ପ୍ୟାରା ପ୍ୟାରା କ୍ୟୁଟ୍ କ୍ୟୁଟ୍ ନିନି ଛୁଆ ମାନକର ଲାଗି କଲେକ୍ସନ, ଆହୁରି ସାନ ସାଇଜ, ସ୍ମଲ୍ ସାଇଜରେ ମିଲି ଯାଇଛେ କଲେକ୍ସନ। ମତେ ବହୁତ ଦିନୁ ଏନ୍ତା ଭିଡିଓ ଦେବା ଲାଗି ମୁଇଁ ତରସି ଯାଉଥିଲି। ଆଜି ଆଜ୍ଞା ଘରେ ମୋର ଡିମାଣ୍ଡଟା ପୁରା କରିଦେଲେ, ମୋର ଇଚ୍ଛା ପୁରା କରିଦେଲେ। କେତେ ବୋଲଛନ୍ ଆଜ୍ଞା? 22 ସାଇଜ। ସବୁ 22? 22। ଆରେ ବାହ, କେତେ ଆଜ୍ଞା ଇଟା? 350। 350 ଟଙ୍କା। ସବୁ 22 ସାଇଜ ହେବା। 22। ଦେଖୁନ୍, କାମ ଦେଖୁନ୍, ଆଜ୍ଞା ଘରେ କେତେ ସୁନ୍ଦର ଡିଜାଇନ କରିଛନ୍। ଆଜ୍ଞା, ସବୁ ଗୁଟେ ରେଞ୍ଜ? ଗୁଟେ ରେଞ୍ଜ। 350। ଦେଖୁନ୍, କେତେ ପ୍ୟାରା ପ୍ୟାରା ଡିଜାଇନ ଦେଖୁନ୍। ଅସ୍ତର ବି ଅଛେ ସବୁଆଡ଼େ। ଓ ଭାଇ, ଇଥି ବି ଅସ୍ତର ଅଛେ? ଅସ୍ତର ବି ସବୁ। क्या बात है, क्या बात है! ଦେଖୁନ୍, 22 ସାଇଜରେ ମିଲୁଛେ, 350 ଟଙ୍କାରେ ମିଲୁଛେ। କାମ ଦେଖୁନ୍ ଆଜ୍ଞା, ଡିଜାଇନ ଦେଖିକି ସତେ ମୁଇଁ ତ ପୁରା କେନ୍ତା ହେଇଯାଉଛେ, ଆଖିର ପାଏନ୍ ତରା ତରା ହେଇଯାଉଛେ। ଦେଖୁନ୍, ଓ ଭାଇ, 350 ଟଙ୍କାରେ କଲେକ୍ସନ, ଭେରାଇଟି ଦେଖୁନ୍। ଏ ବାବା, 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 ମନ ଖୁଶ ହେଇଗଲା ଆଜି। ଦେଖୁନ୍, ଆରେ ବାହ, ଡିଜାଇନ ଆଜ୍ଞା, କେନ୍ ଫ୍ୟାସନ ଡିଜାଇନ ଥିଲେ କେଁ? ଏତ୍କି କଡ଼ା କଡ଼ା ଡିଜାଇନ ମାନେ ବାହାରିବା କେଁ? ଏକ ନମ୍ବର, ଏକ ନମ୍ବର। ଦେଖୁନ୍, ଆଜ୍ଞାଙ୍କର ନିଜର ଷ୍ଟିଚିଂ କରାଲା କଲେକ୍ସନ ଦେଖୁନ୍, କେନ୍ତା କେନ୍ତା ଆଜ୍ଞା ଘରେ ଆନିଛନ୍, ଦିଲ ଖୁଶ ହେଇଗଲା। ଆରେ ବାହ, ଦେଖୁନ୍, ସବୁ 22 ସାଇଜ, 22 ସାଇଜ, 350 ଟଙ୍କା। ପରା ପରା ଗଲି ଗଲି ଖୁଜିଲେ ବି ଆପଣଙ୍କୁ ନେଇ ମିଲେ, 22 ସାଇଜରେ 350 ଟଙ୍କାରେ। ଦେଖୁନ୍, ତ ସରିଗଲା। ଦେଖୁନ୍, ଘେର ବାଲା କଲେକ୍ସନ, 40? 46। 46 ସାଇଜ। କେତେ ଲଗାବେ? 1050। ନାଇଁ, ନାଇଁ, ପୁରା ରାଇଟ୍ ଦାମ କୁହ, ଯେନ୍ତା ମୋର ୟୁଟ୍ୟୁବ ଫ୍ୟାମିଲି ନାନୀ ଭାଇ ସବ୍ ଖୁଶ ହେଇଯିବେ। 1050। 1050 ତ? ଦେଖୁନ୍, ଆର୍ ଗୁଟେ ସ୍ପେଶାଲ କଲେକ୍ସନ, ଘେର ବାଲା, ଆଜ୍ଞାକର ନିଜର ପ୍ରଡକ୍ସନ। କେତେ ବୋଲଛନ୍? 1050। 1050। ଦେଖୁନ୍, ଆର୍ ଗୁଟେ ବଢ଼ିଆ କଲେକ୍ସନଟେ ଦେଖଉଛନ୍। ଆମେ ଡିଜାଇନ ଦେଖମା ଆର୍ ଦାମ ବି ଜାନମା। ସବୁଥି ଅସ୍ତର ୱାର୍କ ହେଇଛେ। କେତେ ବୋଲଛନ୍ ଇଟା? 1050 ଟଙ୍କା। 46। ଦାମ ଜଲଦି ବତଉନ୍, ଦାମ ଜଲଦି ବତଉନ୍। ସେମ୍ ରେଟ୍। ସେମ୍ ରେଟ୍? Same rate. ସବୁ ଗୁଟେ ରେଟ୍? Same rate. ଦେଖୁନ୍, କଲେକ୍ସନ ମାନେ ଦେଖୁନ୍। ସବୁ ସେମ୍। ସବୁ same rate, same rate collection. Collection ଦେଖୁନ୍, ଆର୍ ଗୁଟେ ଇ କଲେକ୍ସନ ଦେଖୁନ୍। ଆର୍ ଇଟା ତ ଘେର ବାଲା ଦେଖା ହଉଛେ, କୁର୍ତ୍ତି ମାନେ ବି ଦେଖା ହେବା। ଦେଖୁନ୍, ଇଟା ବି ସେମ୍ ରେଟ୍ ଅଛେ। ଦେଖୁନ୍, ଆର୍ ଗୁଟେ ଘେର ବାଲା କୁର୍ତ୍ତି, ଇଟା କେତେ? 1050। ତ ଇହାଦେ ଆମେ ସବୁ 1050 ଦେଖମା ତ? ଦେଖୁନ୍, ସବୁ 1050 ଟଙ୍କାର ଘେର ବାଲା କୁର୍ତ୍ତି ଆପଣମାନେ ଦେଖୁନ୍। ସବୁ ଡିଜାଇନ ମୁଇଁ ଆପଣମାନଙ୍କୁ ଭଲସେ ଦେଖଉଛେଁ ଆର୍ ଦାମ ବି ବତଉଛେଁ। ଆପଣଙ୍କୁ ଯେନ୍ଟା ଭଲ୍ ଲାଗୁଛେ ସାଙ୍ଗେ ସାଙ୍ଗ ଘିନୁନ୍। ଠାକୁର, ଏନ୍ତା କରି ହାତେ ଏନ୍ତା ଟେକି ରଖୁନ୍, ଟେକି ରଖୁନ୍। ବେସ୍, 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 ହେଲା, ସାଇଡ୍, ସାଇଡ୍। ଏଟା ଅର୍ଡର କଲେ ସାମାନ ଅଛେ ପଚରାବେ, ତାପରେ ଫୋନ ପେ କରିବେ। ଚଲୋ, ଠିକ୍ ହେ। ତ ଆଜ୍ଞା ଘରେ କହୁଛନ୍, ପହେଲା ଆଜ୍ଞା ସାଙ୍ଗେ କଥାବାର୍ତ୍ତା ଲାଗବେ, ତାର ବାଦେ ଯାଇକରି ପେମେଣ୍ଟ ସେଣ୍ଡ କରବେ। ବହୁତ ଏନ୍ତା ହଉଛେ, ମାନେ କଥାବାର୍ତ୍ତା କିଛି ନାଇଁ ହେବାର, ପେମେଣ୍ଟ ପଠେଇ ଦଉଛନ୍, ଆଜ୍ଞା ଘରେ ଅସୁବିଧାରେ ପଡ଼ି ଯାଉଛନ୍। ଦେଖୁନ୍, ଇଟା ବି ପଡ଼ବା 1050। ଦେଖୁନ୍, ସବୁ ସାଇଜ୍ ଆଭେଲେବଲ୍ ଅଛେ। ଆପଣଙ୍କୁ ଯେନ୍ତା ସାଇଜ୍ ଦରକାର, ଆପଣମାନେ ଆଜ୍ଞାକୁ ଡିମାଣ୍ଡ କରୁନ୍। ଦେଖୁନ୍, ଇ ସବୁ ଭେରାଇଟି ଆଉଛେ 1050 ଟଙ୍କାରେ। ଦେଖୁନ୍, ଇ କଲେକ୍ସନ୍, ଇଟା ବି ପଡ଼ବା କେତେ? 1050। 1050 ଟଙ୍କା। ବଢ଼ିଆ ସୁନ୍ଦର କଲେକ୍ସନଟେ ଗୁଟେ ଦେଖାଲେ। ଆର୍ ଗୁଟେ ଦେଖୁନ୍ କଲେକ୍ସନ୍, ଇତାର ବି ଦାମ ଜାନମା। 1050। 1050 ପଡ଼ବା। ଦେଖୁନ୍, ମାତ୍ର 1050, 1050। ଦେଖୁନ୍, ବହୁତଟେ ଭେରାଇଟି ଅଛେ। ତ ଇତାର ପରେ ଆମେ ଦେଖମା, କାଏଁ ବୋଲସନ୍ ଯେ, ହଁ, ଦୁସରା ଟାଇପର କୁର୍ତ୍ତି ମାନେ ଦେଖମା। ଦେଖୁନ୍, ଇ କୁର୍ତ୍ତିରେ କେତେ ସୁନ୍ଦର ୱାର୍କ ହେଇଛେ, ଆପଣମାନେ ଦେଖୁନ୍, ଟେକି ରଖବେ ତ। ଆରେ ଦେଖୁନ୍, ଇଟା ବି 1050। 1050, ଠିକ୍। ଏଟା କଟା ବାଲା ଥିଲା, ଏଟା ବିନା କଟିଂ। ବିନା କଟିଂ ବାଲା ନା? ଦେଖୁନ୍, ଇଟା ବି ପଡ଼ବା 1050। କାମ ଦେଖୁନ୍, ବେସ୍, ହେନ୍ତା ଧରି ରଖୁନ୍, 1050, ଠିକ୍। ଦେଖମା, ଏନ୍ତି ସବୁ କଲେକ୍ସନ୍ ଦେଖିଦେମା, ଯେତ୍କି ସମ୍ଭବ ହେବା ସବୁ କଭର କର୍ମା। ଦେଖୁନ୍, ଗ୍ରେରେ ବହୁତ ବଢ଼ିଆ ପେଚ୍ ୱାର୍କ ହେଇଛେ, ଇଟା ବି ପଡ଼ବା 1050 ଟଙ୍କା। ଦେଖୁନ୍, ସୁନ୍ଦର ସୁନ୍ଦର ଭେରାଇଟି, ଖାସ୍ କରି କାଁ କହେମି, ମୁଇଁ ତ ଦେଖୁନ୍ ସାର୍ ଲୁଭେଇ ଗଲିନ। ଆଏଜ୍ ମୁଇଁ ପକ୍କା 8-10ଟା କଲେକ୍ସନ୍ ନେଇକିରି ଯିମି ଆଜ୍ଞା କର୍ନୁ, 1050 ଟଙ୍କା। ଦେଖୁନ୍, ଆର୍ ଗୁଟେ କଲେକ୍ସନ୍, ଆର୍ ଗୁଟେ କଲେକ୍ସନ୍ ଦେଖୁନ୍। ଇଟା ଆମକୁ କେତେ ଲଗେଇଦେବେ? 1050 ଟଙ୍କା ଆଜ୍ଞା ଘରେ ଲଗଉଛନ୍। ଦେଖୁନ୍, କେତେ ସୁନ୍ଦର କାମ ହେଇଛେ। ଇଟା କେତେ କହୁଛନ୍? 650। 650 ଟଙ୍କା ପଡ଼ବା। ଆର୍ ଦେଖୁନ୍, ଇ କଲେକ୍ସନ୍, ଇଥି ବି ବଢ଼ିଆ କାମ ହେଇଛେ, ଇଟା ବି 650। ଦେଖୁନ୍, ଇଟା ବି ପଡ଼ବା 46। ଦେଖୁନ୍, 650 ଟଙ୍କା ରେଞ୍ଜ ରଖିଛନ୍। ଆର୍ ଦେଖୁନ୍, ମସ୍ତ କଲେକ୍ସନଟେ, 46 ସାଇଜରେ 650 ଟଙ୍କା। ବଢ଼ିଆ ବଢ଼ିଆ ସୁନ୍ଦର ସୁନ୍ଦର କଲେକ୍ସନ୍। ଦେଖୁନ୍, ଇଟା ବି ଆସିଯିବା ଆପଣଙ୍କୁ 46 ସାଇଜରେ 650 ଟଙ୍କାରେ। ଆର୍ ଦେଖୁନ୍ ଭେରାଇଟି, 650 ବାଲା କଲେକ୍ସନ୍। ଦେଖୁନ୍, 46 ସାଇଜରେ ଇ ସବୁ ଆସୁଛେ। ଦେଖୁନ୍, ଜଲଦି ଜଲଦି ଆପଣମାନେ ଅର୍ଡର କରୁନ୍। ଦେଖୁନ୍, ଇ ଡିଜାଇନ, ଇଟା ବି ପଡ଼ବା ଆପଣଙ୍କୁ 650 ଟଙ୍କା। ଦେଖୁନ୍, ମସ୍ତ କଲେକ୍ସନ୍ ଦେଖଉଛନ୍, 46 ସାଇଜରେ 650 ଟଙ୍କା। ଦେଖୁନ୍, କଲେକ୍ସନ୍ ଭେରାଇଟି, ସବୁ ସାଇଜ ଆଭେଲେବଲ୍ ଅଛେ ନାଇଁ? ଦେଖୁନ୍, 650 ଟଙ୍କା ଗଲା। ଇଟା ବି 46 ର ଏଟା। 46, 650। ଦେଖୁନ୍, ବଣ୍ଡଲ ବଣ୍ଡଲ ହିସାବେ ଦେଖୁନ୍, ସବୁ ମାନେ ଇଥର ବହୁତଟେ ଭେରାଇଟି ବାହାରିଛେ। ଦେଖୁନ୍, ଇଟା 40 ସାଇଜରେ ଅଛେ, ଇଟା କେତେ କହୁଛନ୍? ଇଟା ବି 650। ଦେଖୁନ୍, ସାଇଜ ଅଧିକା ହଉଛେ, ଦାମ ହେଇଟା ରହୁଛେ 650। 650। ୱାଓ, ବଢ଼ିଆ, ବଢ଼ିଆ ଦେଖୁନ୍। ସାଇଜ ହେଲେ 650। ଆଚ୍ଛା, ଯେନ୍ ସାଇଜ ହେଲେ 650। ଦେଖୁନ୍, ଯେନ୍ ସାଇଜ ନେବେ ଆପଣଙ୍କୁ 650 ପଡ଼ବା, ଯେନ୍ ସାଇଜ ବି ନେବେ। ସାଇଜ ବଡ଼ ହେଲେ ରେଟ୍ ବେଶୀ ନା। ବେଶୀ ନାଇଁ ହୁଏ, ଏନ୍ତା ଏ ନାଇଁ କେଁ? ଆରେ ଭାଇ, ଗଜବ। ଦୁସରାରେ ମାନେ ସାଇଜ ବଡ଼ ହେଲେ ରେଟ୍ ଗଲେ ହଁ, ରେଟ୍ ବଢ଼ି ଯାଉଛି, ଲେକିନ୍ ଇନେ କପଡ଼ା ବେଶୀ ହେଲେ ବି ଦାମ ନାଇଁ ବଢ଼ବାର୍। ହେଇ ସେମ୍ ରେଟ୍। ଦେଖୁନ୍, 650। ଦେଖୁନ୍, ମସ୍ତ କଲେକ୍ସନ୍ ଦେଖଉଛନ୍, ଇଟା ବି ପଡ଼ବା ଆପଣମାନଙ୍କୁ 650 ଟଙ୍କା। ଦେଖୁନ୍ କଲେକ୍ସନ୍, 650 ଟଙ୍କା। ଆର୍ ଗୋଟେ ଦେଖୁନ୍ ଇ ଭେରାଇଟି, ଇଟା ବି ଆସିଯିବା 650 ଟଙ୍କାରେ। ଦେଖୁନ୍ କଲେକ୍ସନ୍ ମାନେ ଭେରାଇଟି ମାନେ, ଇଟା ବି ପଡ଼ବା 650। ଦେଖୁନ୍ ଇ ଡିଜାଇନଟା, ଇଟା ବି କେତେ ଆସବା? 650। 650, 46 ସାଇଜ ନାଇଁ? ଦେଖୁନ୍, 44 ସାଇଜରେ ଦେଖୁନ୍, ଇଟା ବି ପଡ଼ବା 650। ଡିଜାଇନ ଦେଖି ପାରୁଛନ୍? ଦେଖୁନ୍, ଆର୍ ଗୁଟେ ଇ ଭେରାଇଟି, ଇଟା ବି ପଡ଼ବା 650। ଦନାଦନ, ଦନାଦନ ହିସାବେ ଆପଣମାନେ ସବୁ କଲେକ୍ସନ୍ ଦେଖୁନ୍, ସବୁ ଆସବା 650 ଟଙ୍କାରେ। ଦେଖୁନ୍ ଡିଜାଇନ, ଆର୍ ଗୁଟେ ବଢ଼ିଆ କାମ ହେଇଛେ। ଦେଖୁନ୍, ଇଟା ବି ପଡ଼ବା 650 ଟଙ୍କା। ଦେଖୁନ୍, ସବୁ ଭେରାଇଟି ଦେଖୁନ୍, ଇଟା ବି କେତେ ପଡ଼ବା? ଆଚ୍ଛା, ଦେଖୁନ୍, ଇଟା ବି ପଡ଼ବା 650 ଟଙ୍କା। ନେକ୍ସଟ ଦେଖୁନ୍, ଇ କଲେକ୍ସନ୍, ଇଟା ବି ଆସିଯିବା 650 ଟଙ୍କାରେ। ଆର୍ ଗୁଟେ ଦେଖୁନ୍, ଇଥି ଗୁଟେ ବଢ଼ିଆ କାମ ହେଇଛେ, ଇଟା ବି ଆପଣମାନଙ୍କୁ ପଡ଼ବା 650 ଟଙ୍କା। ଦେଖୁନ୍, ବଢ଼ିଆ ସୁନ୍ଦର କଲେକ୍ସନ୍। ଇଟା ଗୁଟେ ଦେଖୁନ୍, ଇଟା ବି ଆସିଯିବା କେତେ? 650 ଟଙ୍କାରେ। ବଢ଼ିଆ ସୁନ୍ଦର ଭେରାଇଟି। ଇଟା ଦେଖମା, ଇଟା ବି ବଢ଼ିଆ ଅଛି, 46 କି ବେଶୀ ଅଛି ବୋଧେ। ଇଟା ବି 650 ପଡ଼ବା, 650 ଟଙ୍କା। ହଉ, ତ ମୁଇଁ ବାହାରୁଛେଁ, ଆପଣମାନେ ସାଙ୍ଗେ ସାଙ୍ଗେ କଣ୍ଟାକ୍ଟ କରୁନ୍, ଫେର୍ ଥରେ ଭେଟ ଘାଟ ହେବା ଆଜ୍ଞାଙ୍କର ସାଙ୍ଗେ ଗୁଟେ ନୂଆ କଲେକ୍ସନ୍ ସାଙ୍ଗେ। ଆଜ୍ଞା, ଜୁହାର କର୍ମା। ଜୁହାର। ଜୁହାର, ବାଏ ବାଏ।